କେଁ ବଏଲ, କେଁ ହେଲା ଯେ ଚୁସ୍କି ଷ୍ଟଲ୍ ଦେଖଉଛେ ବୋଲୁଛ କେଁ? ତ ଚାଲ ଆଗକେ ଭିଡିଓରେ ବତାମି। ଆଉ ସକାଲୁ ସକାଲୁ ଗାଧି ବୁଡ଼ି କରି ରେଡି ହେଇକରି ଆମେ ଇଟା ବାହାରି ଗଲୁ ମା'ଙ୍କୁ ଦର୍ଶନ କରି ମେଟାକାନି ମନ୍ଦିର, ଯେନ୍ଟା କି ସୋହେଲାରୁ 65 କିଲୋମିଟର ଦୁରିଆରେ ଅଛେ। ସକାଲର 7 ବଜେନୁ ବାହାରି କରି ପଲେଇ ଆସିଥିଲୁ ବେଲେ ଇଟା ବାଟେ ଆମକୁ ଟିକେ ଭୋକ୍ ଲାଗଲା। ତ ଭୋକ୍ ଲାଗଲା ବେଲେ ସେଥିଲାଗି ଆମେ ଇଟା ଦହିବରା ଖାଇ ପକାଲୁ, ଚାର୍ ପ୍ଲେଟ୍ ଚାରି ଜଣକର୍ ଲାଗି। ଆଉ ଇ ଭାଇନୁ ବହୁତ ଭିଡ଼ ହେସନ୍, ବହୁତ ବଢ଼ିଆ ବି ଲାଗ୍ସି ତାକର ଦହିବରା। ବାଟେ ଘାଟେ ମହାନଦୀ, ପାହାଡ଼ ପର୍ବତ ଡେଇଁ ଡୁଆ କରି ଆମେ ପହଞ୍ଚି ଆସଲୁ ମା'ଙ୍କର ମନ୍ଦିରକେ। ବାଟେ ଘାଟେ ଆସଲା ବେଲେ ଯେନ୍ ନେଚୁରାଲ ସିନ୍ଟା ଥିଲା, ସେଟା ପୁରା ମନକେ ଆକର୍ଷିତ କରି ପକଉଥିଲା। ଆଉ ମନ୍ଦିରର ଯେନ୍ ଗେଟ୍ ଅଛେ, ସେ ଗେଟ୍ ନୁ ଇଟା ବଡ଼ ଘଣ୍ଟି ଗୁଟେ ଲାଗିଥିଲା। ତାରପରେ ସେ ଘଣ୍ଟିକେ ବଜେଇ କରି ଆମେ ପଲେଇ ଆସଲୁ ପୂଜା ସାମାନ ଘିନବାର୍ ଲାଗି। ଆଉ ପୂଜା ସାମାନ ଘିନି କରି ତାରପରେ ଗଲୁ ଆମେ ମା'ଙ୍କୁ ପହେଲା ତାକର ଦୀପ ଧୂପ ଜାଲି ନେଲୁ। ତାରପରେ ଫେର୍ ଟିକଟ୍ କଟା ଲାଗଲା 5 ଟଙ୍କା ଲେଖା। ପୂଜା କରବ ବେଲେ 5 ଟଙ୍କା ଟିକଟ୍ କାଟବ, ତାରପରେ ମନ୍ଦିର ଭିତରକେ ଢୁକି ପାରବ, ନାହେଲେ ଢୁକି ନାଇଁ ଦଉଥି। ତ ଦେଖୁନ୍, ଇନୁ ଆମେ ଟିକେଟ୍ କାଟି ନେଲୁ, ତାରପରେ ଇଟା ଲାଇନରେ ଲାଗିଗଲୁ ମା'ଙ୍କୁ ଦର୍ଶନ କରବାର୍ ଲାଗି। ଆଉ ଇ ମେଟାକାନି ମନ୍ଦିରଟା ମେଟାର ଲୁହା ଆଉ ମା'ଙ୍କର ପନତ୍ କାନିକେ ଯୁଡ଼ି କରି ମେଟାକାନି ମନ୍ଦିର ନାଁ ହେଇଛେ। ଆଉ ଭିତରେ ଫଟୋ ଭିଡିଓ ଉଠେଇ ନାଇଁ ଦଉଥି। ମା ସମସ୍ତଙ୍କୁ ସବୁବେଲେ ଭଲସେ ରଖିଥାଉନ୍, ତାଙ୍କର କାନି ପନତରେ ସବୁବେଲେ ଘଣ୍ଟ ଘୋଡ଼େଇ କରି ରଖିଥାଉନ୍। ମୁଇଁ ମା'ଙ୍କର ଠାନେ ପ୍ରାର୍ଥନା କରୁଛେଁ। ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଫଲୋ କରବେ, ସେୟାର କରବେ। ଆଉ ତାରପରେ ମନ୍ଦିର ନୁ ଦର୍ଶନ କରି ସାରିଲା ପରେ ଆମେ ପଲେଇ ଆସଲୁ ଭୋଗ ଖାଏବାର୍ ଲାଗି। ଆଉ ଭୋଗ ଭାତ ବି ବହୁତ ହି ଟେଷ୍ଟି ଥିଲା। ଆଉ ମା'ଙ୍କର ଭୋଗ କାହାକେ ଭଲ୍ ନାଇଁ ଲାଗେ କହ ତ? ସମକୁ ହିଁ ବହୁତ ବଢ଼ିଆ ଲାଗ୍ସି। ଖାଇ ସାରିଲା ପରେ ଟିକେ ମା'ଙ୍କର ମନ୍ଦିର ନୁ ବସିକରି ଆମେ ପଲେଇ ଆସଲୁ ଚୁସ୍କି ଖାଏବାର୍ ଲାଗି। ଆଉ ଇ ଭାଇର ଚୁସ୍କି ବହୁତ ହି ଟେଷ୍ଟି, ବହୁତ ହି ବଢ଼ିଆ ଲାଗଲା। ଆପଣମାନେ ବି ଯେଭେ ଆସବେ, ଇ ଚୁସ୍କି ଷ୍ଟଲ୍ ନିକେ ଆସବେ ଆଉ ସିଓର ଚୁସ୍କି ଖାଇକରି ଯିବେ। ଆଉ ମେଟାକାନି ମନ୍ଦିର ଆଇଛ ଆଉ ଇ ମୋର୍ ଭାଇନୁ ଚୁସ୍କି ନାଇଁ ଖାଇଛ, ହେନ୍ତା ତ ହେଇ ନାଇଁ ପାରେ। ବେଲେ ସିଓର ଆସବେ ଆଉ ସିଓର ଚୁସ୍କି ଖାଇକରି ଯିବେ। ଆଉ ଇ ଭାଇର ଇନଷ୍ଟାଗ୍ରାମ ଆଇଡି ହଉଛେ ମା କା ଲାଡଲା ବାବୁ ଚୁସ୍କି ପଏଣ୍ଟ। ଆଉ ଭାଇର ଆଇଡିକେ ଟିକେ ଫଲୋ କରବେ, ଲାଇକ୍ କରବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିନେବେ।